ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍‌ରେ। ଆଉ ଏଇଟା ମୁଇଁ ଆଜ୍ ବନଉଛେଁ ଟିକ୍ରି ମଣ୍ଡିଆର, ଯେନ୍ 2 କିଲୋ ଶୁଖେଇଥିଲି ସେଥିର। ତ ଚାଲୁନ୍, ତ ଆପଣମାନକେ ଫୁଲ୍ ପ୍ରୋସେସ୍ ତ ଦେଖେଇ ନି ହୁଏ, ସର୍ଟରେ ମୁଇଁ ବନେଇଛେଁ, ଆଉ ସେଟା ମୁଇଁ ଦଉଛେଁ, ଆଉ ବାକିଟାକେ ଆପଣମାନକେ ସେୟାର କରୁଛେଁ। ଆଉ ଗଧା ଗୁଡ଼ା କରିକିରି ସାରିଲିନ ଆଜକା। ରନ୍ଧାବଢ଼ା ବି ସରିଯାଇଛେ। ସବୁଦିନ ରନ୍ଧାବଢ଼ାର କେତେ ଦେଖାବି, ତ ସେଥିର୍ଲାଗି ମୁଇଁ ଆଜ୍ ଦେଖଉଛେଁ ଟିକ୍ରିର ରେସିପି ଆପଣମାନକେ ସେୟାର କରୁଛେଁ। ତ ଚାଲୁନ୍, ତ ଆପଣମାନେ କଣ୍ଟିନ୍ୟୁ କରୁନ୍। ଭିଡ଼ିଓ ଭଲ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରବେ। ତ ସବୁଦିନ ସେ ଭିଡ଼ିଓ କେତେ ଦେମା, ସେଥିର୍ଲାଗି ମୁଇଁ ବନଉଛେଁ ଆଜକା ଟିକ୍ରି। ଆଉ ଟିକ୍ରିର ରେସିପି ଆପଣମାନକେ ସେୟାର କରୁଛେଁ। ତ ଚାଲ, ମୁଇଁ ଦେଖଉଛେଁ ଆପଣମାନକେ। ତ ଇନେ ଦେଖୁନ୍, ମୁଇଁ ସବସେ ପହଲା ତ ଯେନ୍ ମଣ୍ଡିଆ ଅଛି, ସେ ମଣ୍ଡିଆଟା ତ ମୁଇଁ ଧୁଇକିରି ଶୁଖେଇଥିଲି ଆର ଦିନ, ପୁରା ଶୁଖି ଯାଇଥିଲା। ତାରପରେ ଏଇଟା ଦେଖୁନ୍, ଛୋଟ ଗ୍ରାଇଣ୍ଡରରେ, ଜାର୍ ଯେନ୍ ଅଛି ଛୋଟଟା, ସେଥି ମୁଇଁ ଏଇଟା ପୁରା ପାଲିସ୍ କରିକିରି ପିସେଇଦେବି, ଗ୍ରାଇଣ୍ଡିଙ୍ଗ କରିଦେବି। ତ ଶୁଖାନ ପୁରା ସେଟା ପାଏନ୍ ପରିକା ଦେବି। ତ ଇନେ ଗ୍ରାଇଣ୍ଡିଙ୍ଗ କଲା ପରେ ଦେଖୁନ୍, ପାଉଡର ବନିଗଲା ପୁରା। ଗୁଟେ ଜାଗାରେ ଏଇଟା ପାଏନ୍ ଥିଲା, ସେଥି ଦେଇଦେଲି ଏଇଟା। ଆଉ ପାଏନ୍‌ରେ ଦେଲା ପରେ ଟିକେ ଭଲ୍ କରି ଗୁଲି ଦେମା। ଆଉ ଗୁଲିକିରି ସେଟାକେ ଗୁଟେ ଚାଲନିଟେ ନେମା। ତ ଚାଲନି ମୋର୍ ପାଖେ ନି ଥାଇ, ତ ଚା ଚାଲନି ଥିଲା, ତ ସେ ଚାଲନିରେ ମୁଇଁ ଦେଖୁନ୍ ଟିକେ ଟିକେ କରି, ଟିକେ ଟିକେ କରି ପୁରା ସେଟା ବହୁତ ପୁରା କଷ୍ଟେ ମଷ୍ଟେ ପୁରା ମାନେ ଇଏ କରିଛେଁ। ତ ଚାଲନି ନି ଥାଇ ଚଲବା କହିଲି, ଆଉ ଏଇଟା ସବୁକେ ଚାଲି ଚୁଲା କରି ଦେଖୁନ୍ ହେନ୍ତା ସାରଲି। ତାରପରେ ଏଇଟା ଗୁଡ଼ ଦେଇଦେଲି ଦୁଇ ଭେଲା। ଆଉ ଏଇଟା ଇଥର ଆଣିଥିଲେ ଆଜ୍ଞା ନୂଆ ଗୁଡ଼େ, ତ ଦୁଇ ଭେଲା ଏଟା ଦେଲି। ଆଉ ତାରପରେ ଗ୍ୟାସ୍ ଅନ୍ କରିକିରି ବସେଇଦେଲି ମୁଇଁ। ଦେଖୁନ୍, ସେଟାକେ ପୁରା ପାନି କରିକିରି ପୁରା ପାନିଆ ଅଛି ନ, ସେ ଗୁଡ଼ ବି ସେଥି ମିଲି ଯାଇଛେ। ଟିକେ ଛାଡ଼ି ଦେଇଥିଲି 10 ମିନିଟ୍ କେତେ, ତାରପରେ ସେ ବତରି ଗଲା। ଆଉ ଏଇଟା ଦେଖୁନ୍, ତାରପରେ କଢ଼େଇ ବସେଇକିରି ଏଟାକେ ଟିକେ ପୁରା ପାତିଆରେ ପୁରା ଚଲାତେ ଯିମା, ମାନେ ପାତିଆରେ ପୁରା ଘାଣ୍ଟି ଘାଣ୍ଟିକିରି ଯିମା, ଯେନ୍ଟାକି ତଲେ ନି ଲାଗେ, ଆଉ ନାଇହେଲେ ପୁରା ତଲି ଆଡ଼େ ପୁରା ଲାଗିଯିବା ପୁରା, ଆଉ ଭେଲା ଭେଲା ହେଇଯିବା। ତ ଦେଖୁନ୍, ଏଇଟା ମୁଇଁ ନନି ଛୁଆର ବହୁତ ଫେଭରେଟ୍ ଏ, ସେ ବହୁତ ଦିନୁ କହୁଥିଲା କି ମମି କେବେ ବନାବ ଟିକ୍ରି କହିକିରି। ତ ମୁଇଁ ଭାବିଲି ଚାଲ ଆଏଜ୍ ହେଲେ ବନେଇ ଦେସି କହିଲି। ସକାଲ ବେଲେ ବନାବାର ଥିଲା, ଲାଇନ୍ ହିଁ ନି ଥାଇ, ଆଉ ସକାଲେ ନାସ୍ତା ପତର ଇଟା ସେଟା ବନାବେ ବେଲେ ହେନ୍ତା ହିନ ଟାଇମ୍ ହେଇଯାଇସି ବେଲେ ମୁଇଁ ଭାବିଲି ଏଇଟା ମସ୍ତ ଦୁଇପହର ଟାଇମ୍‌ରେ ମୁଇଁ ବନାବି କହିଲି। ଆଉ ଏଇଟା ମୁଇଁ ଦୁଇପହର ଟାଇମ୍‌ରେ ବନଉଛେଁ। ଆଉ ଛୁଆମାନେ ଏକ୍ଜାମ୍ ଅଛି ଆଜ୍, ତ ଯାଇଛନ୍, ତ ଆସ୍ଲେ ସେମାନେ ଖାଇବେ। ଆଉ ସନ୍ଧ୍ୟା ବେଲେ ଠିକ୍ ଖାଇବେ ଆରାମସେ, ନାଇହେଲେ ଫ୍ରିଜ୍ ରଖିଦେଲେ ଆର ଦିନ ସକାଲେ ଖାଇଲେ ବି ଚଲବା। ଆଉ ପେଟ୍ ଥଣ୍ଡା ଏ ଇଟା, ମା ତ ହେନ୍ତା କରସନ୍, ପେଟ୍ ବହୁତ ଥଣ୍ଡା ପୁରି କରସି ମଣ୍ଡିଆର। ତ ବହୁତ ଦିନୁ ଥିଲାନ ମଣ୍ଡିଆଟା, ମାଣ୍ଡିଆ କହେସନ୍ କି ମଣ୍ଡିଆ କହେସନ୍ ଯେ କି ଜାନେ, ଆମେ ତ ମଣ୍ଡିଆ କହେସୁଁ। ହେନ୍ତା ଯିଏ ଯେନ୍ଟା ବି କହେସନ୍, ଯାହା ବି ହଉ। ତ ଇନେ ଦେଖୁନ୍, ମୁଇଁ ବନଉଛେଁ। ଆଉ ଆମର୍ କାଁ ହେଇଛେ କି ସକାଲ ବେଲଟା ଟିକେ ବହୁତ ଘିଚା ଟନା ହେସି। କାଁଜେ କହିଲେ ଦେଖୁନ୍, ଆଜ୍ଞା ଯିସନ୍ ଖାଇକିରି ତାଙ୍କର୍ ଗୁଟେ, ଫେର୍ ସେନୁ ରୁଟି ବନାବେ, ବାବୁ ଖାଏସି, ମା ଆଉ ଯେ ପସନ୍ଦ ନି କରନ୍ ରୁଟି, ତାଙ୍କର୍ ଲାଗି ଫେର୍ ସଫ୍ଟ ଜିନିଷ୍ ଯେନ୍ଟା କି ଚକେଲ୍ ହଉ କିମ୍ବା ସୁଜି, ଏନ୍ତା ଇ ସବୁ ଜିନିଷ୍ ମାନେ ଖାଏସନ୍, ଆଉ ନରମ୍ ନରମ୍ଟା ଯେନ୍ଟା କି, ତ ସେଥିର୍ଲାଗି ମୁଇଁ ଇଟା ବନେଇ ଦେସି କହିଲି। ତ ଇନେ ମା ବି ପଲେଇ ଆଇଛନ୍, ଦେଖୁଥିଲେ ହେଟା ଆଉ ଫେର୍ ସେନୁ ପଲାଲେ ତାମାନେ। ତ ମୁଇଁ ଇନେ ଦେଖୁନ୍, ପୁରା ଘାଣ୍ଟି ଘାଣ୍ଟିକିରି ବହୁତ ପୁରା ପାତଲା ଅଛେ ନ, ପୁରା ପାଏନ୍ ଟାଇପ୍‌ର। ଆଉ ମୁଟା ଯଦି ରଖିଦେଲେ ଭଲ୍ କରି ସିଝେନି, ପୁରା ହ୍ୱାଇଟ୍ ହ୍ୱାଇଟ୍ ହେଇଯିବା। ତ ସିଆଡ଼େ ମତେ ଦୁକାନ ବି ଦେଖବାର୍ ଲାଗି 10 ଥର ପଡୁଛେ, ମୁଇଁ ସେଥିଲାଗି ସିଆଡ଼େ ଖାଲି ନଜର କରୁଛେଁ ନ। କାଁଜେ କହିଲେ ନନି ଛୁଆ ଆଉ ଥିଲେ କି ନି, ସେମାନେ ଦୁକାନ ଦି ପଲେଇ ଯିସି, ତ ନିନ ବେଲେ ମତେ ନ ଦୁକାନ ବି ଦେଖବାର୍ ଲାଗି ପଡୁଛେ, ଆଉ ଇଆଡ଼େ ବନାବାର୍ ଲାଗି ବି ପଡୁଛେ। ତ ଦେଖୁନ୍, ଇନେ ପୁରା ଜାମ୍ ହେଇଗଲାନ, ମାନେ କାଣା କହେସନ୍ କି ପୁରା ଟାଇଟ୍ ହେଇଗଲାନ। ଧୀରେ ଧୀରେ ଦେଖୁନ୍ ପୁରା, ଆଉ ବହୁତ ବଢ଼ିଆ ଲାଗ୍ସି, ବହୁତ ଟେଷ୍ଟ ଲାଗ୍ସି ଇଟା ଟିକ୍ରି। ତ ଇନେ ମୁଇଁ ବନଉଛେଁ। ଆଉ ଏତ୍କିଟା ଦେଖୁନ୍, ଗ୍ରାଇଣ୍ଡର୍ ଥି ଯେତ୍କି ପିସାଲି, ମୁଇଁ ଯେତ୍କି ଗ୍ରାଇଣ୍ଡିଙ୍ଗ କଲି, ପୁରା ହେତ୍କି ନ, ମାନେ ପାଏ ପାଏ ଥିଲା ବୋଧେ, ହେତ୍କି ନ ଥି ବହୁତ ସାରା ହେସି, ବହୁତ ବନିଯିସି ପୁରା। ସେଟା ଧୁଇ ଧୁଇକିରି ମୁଇଁ ପିସାଲି, ଦୁଇ ତିନ୍ ଥର ଗ୍ରାଇଣ୍ଡିଙ୍ଗ କଲି ବେଲେ ସେଥି ଫେର୍ ବାହାରୁଥିସି ନ, ତାର୍ ହ୍ୱାଇଟ୍ ହ୍ୱାଇଟ୍ ଯେତ୍କି ପାଏନ୍ ବାହାରୁଥିବା, ହେତ୍କି ତକ୍ ଚାଲୁଥିବେ ନ ପୁରା, ମାନେ ଛାନୁଥିବେ ଯେନ୍ ଚାଲନି ଥି। ତ ହେନ୍ତା କରି କରି ଦେଖୁନ୍, ମୁଇଁ ପୁରା ଏକ କଢ଼େଇ ପୁରା ବନି ଯାଇଛେ। ଆଉ ମସ୍ତ ଏନ୍ତାଟା ଲାଗ୍ସି। ଆପଣମାନେ ବି କେବେ ଟ୍ରାଏ କରବେ, ବହୁତ ହି ଟେଷ୍ଟ ଲାଗ୍ସି, ବହୁତ ବଢ଼ିଆ ଲାଗ୍ସି। ତ ମତେ ସେନେ ବାପା ଆଉ ଡାକୁଥିଲେ, କାଁ ହେଲା ଯେ କିଏ ଜାନିଛେ। ସେଥିଲାଗି ମୁଇଁ ଏଇଟା ଦେଖୁଛେ ବୋଇଲେ ଛାଡ଼ିକିରି ବି ଯାଇନି ହେନା, ମାନେ ତଲ୍ ଆଡ଼େ ପୁରା ଲାଗିଯିବା, ପୁରା ଲଟକି ଯିବା, ପୁଡ଼ି ଯିବା ବୋଇଲେ ସେଥିଲାଗି ରହ ଟିକେ କହିଲି। ଗ୍ୟାସ୍ ଯଦି ସ୍ଲୋ କରଲେ ହେବା ଯେ, ସେଟା ବି ହେଲେ ବି ଲାଗିଯିବା। କାଏଁ କହିଲେ ଏଇଟା ସବୁଆଡ଼େ ଘାଣ୍ଟୁଥିବାର କଥା ସବୁବେଲେ ପୁରା, ଆନେଲେ ପୁରା ଭେଲା ଭେଲା ହେଇଯିବା ଆଉ ପୁଡ଼ିଯିବା। ପୁଡ଼ିଗଲେ ଟିକେ ସେଣ୍ଟ ଅଲଗା ଆଏସି, ବିଲକୁଲ ବି ଭଲ୍ ନି ଲାଗେ ଟେଷ୍ଟଟା, ତାର୍ ଟେଷ୍ଟ ପୁରା ବିଗିଡ଼ି ଯିବା। ତ ଇନେ ମତେ ଟିକେ ଚିନି ଦେବାର୍ ଲାଗି ପଡ଼ଲା, କାଏଁ କହିଲେ ଦେଖିଲି ଯେ ଟିକେ ମିଠାର କମ୍ ଟିକେ ଲାଗଲା, ସେଥିଲାଗି ମିଠା କମ୍ ଲାଗଲା ବେଲେ ମୁଇଁ ହେଥିଲାଗି ଆଉ ଟିକେ ଚିନି ଦେଇଦେଲି। ହଁ, ଆଉ ତାର୍ ପରେ ଫେର୍ ଘାଣ୍ଟଲି। ଆଉ ଇଥି ତେଜ୍ ପତର୍ ଦେଲେ ବି ଭଲ୍ ଲାଗ୍ସି, ତ ମା ଆଉ ଟିକେ ସ୍ମେଲ୍ ହେସି ବେଲେ ନି ଖାନ୍, ପସନ୍ଦ ନି କରନ୍, ହେଥିଲାଗି ନି ଦେଲି, ସାଦାନ ପୁରା ବନେଇଦେଲି। ଆଉ ଆପଣମାନେ ବି କେବେ କେବେ ଟ୍ରାଏ କରବେ ଏନ୍ତା ବନାବାର୍ ଲାଗି, ଆଉ ବହୁତ ବଢ଼ିଆ ଲାଗ୍ସି, ଭଲ୍ ଏ। ବହୁତ ଦିନ ମୁଇଁ ବି ଭାବୁଥିଲି ବନାବି କହିକିରି, ଆଉ ଇ ମଣ୍ଡିଆଟା ବହୁତ ଦିନ ଥିଲା, ହମକେ ମିଲିଥିଲା ଇଟା, ତ ଥିଲାନ। ତ ଇ ଜିନିଷଟା ଖରାପ ନି ହୁଏ କେବେ, ମଣ୍ଡିଆଟା ବହୁତ ଟାଇଟ୍ ଥିସି, ଆଉ ତାକେ ଧୁଇକିରି ଭଲ୍ କରି ଟିକେ ଶୁଖେଇ ଦେଲେ ହେଲା। ତ ମୁଇଁ ଇଟା ଫେର୍ ଥରେ ଧୁଇଲି ଆଉ ହେଟା ଶୁଖେଇ ଦେଇଥିଲି। ତାର୍ ପରେ ଇଟା ମୁଇଁ ଗ୍ରାଇଣ୍ଡିଙ୍ଗ କରିଛି, ଆଉ ତିନି ଚାରି ଥର ହେଇଯିବା ପୁରା, 1.5 କେଜି କେତେ କି 2 କେଜି କେତେ ଅଛେ। ତ ଏନ୍ତା ସବୁ ଚାଲିଛେ। ଆଉ ଆପଣମାନେ ଫେର୍ କହେବେ କମେଣ୍ଟ କରିକିରି କେନ୍ତା ଲାଗଲା ମୋର୍ ଟିଖ୍ରି ଯେ। ଏନ୍ତା ତ ବନାସି ମୁଇଁ, ଆପଣମାନେ କେନ୍ତା ବନାସନ୍ ଯେ କହେବେ କମେଣ୍ଟ କରିକିରି। ଆଉ ଯିଏ ବି ଯେନ୍ତା ବନାସନ୍ ହେନ୍ତା ବତାବେ ଟିକେ ଆପଣମାନେ। ଆଇନେ ଦେଖୁନ୍, ଘରେ କିହି ନିନ, ପୁରା ମୁଇନ ଅଛେ, ଆଉ ମା ଅଛନ୍ ଯେ ସିଆଡ଼େ ବଇଛନ୍ ତ ଇନେ, ଆଉ ବାପା ବି ହେଦି ବାହାର ଆଡ଼େ ଅଛନ୍ ସେମାନେ। ତ ଦୁକାନ ଦି ଆଇଲେ ବି ସେମାନେ ଯେ ଯେନ୍ତା ବଜେଇ ନି ଜାନନ୍ ନା, ବେଲ୍ ଲାଗିଛେ ବେଲେ ସେମାନେ ବତେଇ ଦେସନ୍ ବାପା ବୋଲେ ହେଟା ବଜାସନ୍। ତାରପରେ ମୁଇଁ ଏନେ ଦେଖୁନ୍, ମୋର୍ ଟିଖ୍ରି ବି ହେଇଗଲାନ ରେଡ଼ି। କହୁନ୍, ଖାବାର୍ ଲୋକ୍ କିଏ ନିନ, ଆଇଲେ ସନ୍ଧ୍ୟା ବେଲେ ସମସ୍ତେ ଖାଇବେ। ଆଉ ଏଖେନ୍ କେନେ ଆଉ ଗରମ ଗରମ ଇଟା ବିଲକୁଲ ବି ଭଲ୍ ନି ଲାଗେ, ଟିକେ ଥଣ୍ଡା ହେବା ଆଉ ପୁରା ଜାମ୍ ହେଇଯିବା, ତାରପରେ ପୁରା ପିସ୍ ପିସ୍ କାଟବେ, ବହୁତ ବଢ଼ିଆ ଲାଗ୍ସି। ଆଉ ଟିକେ ଟାଇଟ୍ ଥିବା ହେଲେ ସେଟା ପିସ୍ ପିସ୍ କାଟି ହେସି, ନାଇଁ ତ ବହୁତ ପାନିଆ ଥି ବିଲକୁଲ ବି ହୁଏନି। ଆଉ ପାନିଆ କରିଦେଲେ କାଁ ହେବା କି ପୁରା ପ୍ଲେଟ୍ରେ ଲଟକି ଯିସି ପୁରା, ଆଉ କିଛି ବି ଭେଲା ଭେଲା ନି ହୁଏ, ଏନ୍ତା ମାନେ ପିସ୍ ପିସ୍ ନି ବାହାରେ ସେଟା। ତ ଇନେ ଦେଖୁନ୍, ଆମର୍ କୁକୁର୍ ଗୁଟେ ପୁରା ପାଗଲ୍ ହେଇଯାଇଛେ, ପାଗଲି ହେଇଯାଇଛେ କହୁନ୍ ହେନ୍ତା। ବେଲେ ସେ କୁକୁର୍ ଲାଗି ଆମେ ପୁରା ଭଲ୍ କରି ଶୁଇ ବି ନି ପାରବାର୍ ରାତି। ସବୁବେଲେ ସେ ଛୁଆମାନକେ ଚାବି ଦଉଛେ, ଯେନ୍ଟା କି କୁକୁର୍ ଛୁଆମାନକେ, ଲୋକମାନକେ ନି କହେବାର୍। ତ କୁକୁର୍ ଛୁଆମାନକେ ଚାବି ଦଉଛେ ବେଲେ ସେଥିର୍ଲାଗି ପୁରା ଝରକା ଆଡ଼େ ମୁଇଁ ଦେଖୁଛେନ ସବୁବେଲେ, ଭେଲ୍ ତ ପଲେଇ ଆସୁଛେ କହିକିରି। ଆଉ ବାବୁ ଆଉ ବି ନିନ, କିଏ ନିନ ବେଲେ ସେଥିଲାଗି ବାପା ହେଥିଲାଗି ବାହାର୍ ଆଡ଼େ ଅଛନ୍ ତାମାନେ। ତ ବାଉଣ୍ଡ୍ରି ଡେଗିକିରି ପଲେଇ ଆସୁଛେ, କାଁ କରବେ ହେନ୍ତା। ତ ଇନେ ମୁଇଁ ବନଉଥିଲି ଆଉ ହିଆଡ଼େ ମୁଇଁ ନଜର କରୁଥିଲି ନ ସବୁବେଲେ ସେ ଝରକା ଦି, ଇଆଡ଼େ ଦୁକାନ ଦି ହେନ୍ତା। ତ ଇନେ ଦେଖୁନ୍, ମୋର୍ ହେଇଗଲା ଟିଖ୍ରି। ତ ହେଲା ପରେ ଦେଖୁନ୍, ମୁଇଁ ଦେଖଉଛେ ଆପଣମାନକେ ପୁରା ପ୍ଲେଟ୍ରେ। ଇଟା ବହୁତ ବଡ଼ ବଡ଼ କହିଲେ ହେନ୍ତା ପରାତ ଲେଖିଥି। ଇଟା ଦେଖୁନ୍, ସବୁକେ ଢାଲିଦେଲି। ଆଉ ଢାଲଲା ପରେ ପୁରା କଢ଼େଇକେ ପୁରା ଟିକେ ଭଲସେ ସାଫ୍ କରିଦେଲି, ମାନେ ସବୁକେ ଢାଲିଦେଲି। ତାରପରେ ଇଟା ପୁରା ଥଣ୍ଡା ହେବାର୍ ଲାଗି ମୁଇଁ ଛାଡ଼ିଦେବି ମିନିମମ୍ ଘଣ୍ଟେ, 1.5 ଘଣ୍ଟା, 2 ଘଣ୍ଟା, ଯାହା ବି ହଉ। ଖାଇବାଟା ତ ସେ ପରେ ଖାଇଲେ ବି ଚଲୁଛେ, କିନ୍ତୁ ମିନିମମ୍ ଘଣ୍ଟାଟେ ଛାଡ଼ି ଦେବାର କଥା। ହେଲେ ସେଟା ପୁରା ଜାମ୍ ହେଇଯିବା ଉପରଟାକେ ଥଣ୍ଡା ହେଇକିରି। ଆଉ ଏନ୍ତା ନ ବନାଲେ ବହୁତ ଭଲ୍ ଲାଗ୍ସି। ଆଉ ସୁଜି ବି ଏନ୍ତା ବନାବେ ଆଉ ମାନେ ଥାଲି ମାନକେ ପ୍ଲେଟ୍ରେ ଥିକା ପୁରା ରଖିଦେବେ ଆଉ ଥଣ୍ଡା ହେଲେ ପିସ୍ ପିସ୍ କାଟବେ, ବହୁତ ଭଲ୍ ଲାଗ୍ସି, ଟେଷ୍ଟ ଲାଗ୍ସି, ମାନେ ଖାଇବାର୍ ଲାଗି ଧରିକିରି। ଆଉ ଏଇନେ ଦେଖୁନ୍, ପୁରା ଟିକେ ସଫ୍ଟ ଅଛେ ନୁ, ଆଉ ଏଇଟା ଟିକେ ପୁରା ଜାମ୍ ହେଇଯିବା 1 ଘଣ୍ଟା ବାଦ। ତ ସେନ୍ତା, ତ ଏନ୍ତା ତ ମୁଇଁ ବନାସି ଟିଖ୍ରି କହୁଁ। ତ ଆଜିର୍ ଭିଡ଼ିଓଟା ଇ ଟିଖ୍ରିର ଖାଲି ମୁଇଁ ଦେଇଛେ ପୁରା, ଆଉ ବାକି କିଛି ଭିଡ଼ିଓ ବି ଦେଇନି। କାଁଜେ କହିଲେ ଟାଇମ୍ ବି ନି ମିଲଲା, ଆଉ ମୁଇଁ ଭାବଲି ମାଣ୍ଡିଆର ପୁରା ସେପାରେଟ୍ ଗୁଟେ ନ ଭିଡ଼ିଓ ମୁଇଁ ବନେଇକିରି ଦେବି, ଆପଣମାନକେ ସେୟାର କରିବି ଭାବଲି। ତ ରେଡ଼ି ହେଇଗଲା ମୋର୍ ମାଣ୍ଡିଆର ଟିଖ୍ରି। ତ କେନ୍ତା ଲାଗୁଛେ ସେଟା ବି କମେଣ୍ଟ କରିକିରି ଜରୁର, ଆଉ ମାଣ୍ଡିଆର ରେସିପି ଆପଣମାନକେ ମୋର୍ କେନ୍ତା ଲାଗଲା ଯେ ସେଟା ବି କମେଣ୍ଟ କରିକିରି ବତାବେ। ତ ଇଟା ଥିଲା ମୋର୍ ଆଜିର ବ୍ଲଗିଂ କହୁନ୍ ୟା ରେସିପିଟା, ତ ଆପଣମାନକେ ସେୟାର କରିଦେଲି। ଆଶା କରୁଛେଁ କି ବହୁତ ଭଲ୍ ଲାଗିଥିବା ଆପଣମାନକେ। ଯଦି ଭଲ୍ ଲାଗିଛେ ହେଲେ ଲାଇକ୍ଟେ କରବେ ଆଉ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ମୋର୍ ଚ୍ୟାନେଲ୍ରେ ଯିଏ ବି ଯଦି ନୂଆ ଅଛନ୍, ତ ବିନା ସବସ୍କ୍ରାଇବ୍ କରି ଯେନ୍ ଯେନ୍ ମାନେ ଦେଖୁଛନ୍, ତ ପ୍ଲିଜ୍ ସବସ୍କ୍ରାଇବ୍ କରିକିରି ଦେଖିବେ ଆପଣମାନେ। ତ ତ ଇନେ ମୁଇଁ ଦେଖୁନ୍, କାଟିକିରି ମା'କେ ଏଟା ବାଢ଼ି ଦଉଛେଁ ତାଙ୍କର୍ ଲାଗି, ଆଉ ନନି ଛୁଆ ଲାଗି ଗୁଟେ ସାଇଡ଼୍ଟା ରଖିଦେଇଛେଁ। ତ ଇଟା ଥିଲା ମୋର୍ ମାଣ୍ଡିଆର ରେସିପି। ତ ନେକ୍ସଟ ବ୍ଲଗ୍ରେ ଦେଖମା ଫେର୍, ଆଜି ଲାଗି ଏତ୍କିରେ ରଖୁଛେଁ ଫ୍ରେଣ୍ଡ। ଆଉ ଭିଡ଼ିଓ ଭଲ୍ ଲାଗଲା ହେଲେ ପ୍ଲିଜ୍ ଆଉ ଥରେ କହୁଛେଁ, ସବସ୍କ୍ରାଇବ୍ କରବେ ଆଉ ଲାଇକ୍ ଗୁଟେ କରିଦେବେ। ତ ନେକ୍ସଟ ବ୍ଲଗ୍ରେ ଦେଖା ହେମା, ଆଜି ଲାଗି ରଖୁଛେଁ ଫ୍ରେଣ୍ଡ, ବାଏ ବାଏ।